ଇଟା ପୁରା ଟପ୍ ଭିଉ। ଜୁହାର, ଜୟ ମା ସମଲେଶ୍ୱରୀ। ମୁଇଁ ଆପଣମାନଙ୍କର ରାଜୁ ଭାଇ। ଆଶା କରମି ଆପଣମାନେ ଭଲ୍ ଥିବେ ଆଉ ଆପଣମାନଙ୍କର ଆଶୀର୍ବାଦରେ ମୁଇଁ ବି ଭଲରେ ଅଛେ। ତ ଗାଇସ୍, ଆମେ ଇହାଛିନ୍ ସନରାଇଜ୍ ଦେଖି ଯିମୁ। ଆଉ ଏତେ ଜଣ ଟୋଟାଲ୍ ଅଛନ୍, ବାହାରିଛୁ। ଇ ତ ମୁସ୍କିଲରେ ଉଠି ପାରଲା। ଆଉ ଆମେ ସବେ ପୁରା ରେଡି କରି ବାହାରିଛୁ। ଆର୍ ଟିକେ ପରେ ଗାଡ଼ି ଆଇବା, ଫେର୍ ଆମେ ଆମକୁ ନେଇ କରି ଯିବା। ରାତ ବେଲା ଆମେ ଯାଉଛୁ, ଇନେ ପୁରା ଥଣ୍ଡା ବହୁତ ଅଛେ, ଟିକେ ଟିକେ ଜଷ୍ଟ କୁହୁଡ଼ି ହେଇଛେ, ଟିକେ ଟିକେ। ଆଉ ଇ କାଣା ଯେ କ୍ୟାମେରା ଫ୍ୟାମେରା ବାହାର କରିଛେ ଆଦେ। ଫଟୋ ହେବାର୍ ଲାଗି ପୁରା। 2 मेगापिक्सल का कैमरा उठा के। ତାର ପୁରା କ୍ୟାମେରା ରେଡି। ଫଟୋ ବି ହେମା, ସବୁ ହେମା। ଆଉ ଟ୍ରେକିଂ ବି ଦେଖାମି। ଅନ୍ଧାର ଅଛେ ଉପରେ। ଦେଖୁନ୍ ଗାଇସ୍, କେତେ ବଢ଼ିଆ ସିନେରୀ ଦିଖୁଛେ ପୁରା। ପୁରା ପିତାପାଲି ବିଚ୍ ହେ। ପିତାପାଲି, ତୋତେ ପିତାପାଲି ଦିଖୁଛେ। ଭାଇ, ପିତାପାଲି ଯାଇଛୁ ତୁଇ? ତ ଗାଇସ୍, ମୁଇଁ କହେବାର୍ କେ ଚାହିଁମି, ସମ୍ବଲପୁର ଗାଁ ଜରୁର ଭିଜିଟ କରବେ। ସେନ ଏନ୍ତେ ଗୁଟେ ଅଜୀବ କମ୍ବିନେସନ ଅଛେ ନେଚର ର, ଯେନେ କି ପାହାଡ଼ ଦେଓମାଲି ଲେଖେ, ଆଉ ବିଚ୍ ପୁରୀ ଲେଖେ। ତ ଗୁଟେ ଏନ୍ତା କମ୍ବିନେସନ ଅଛେ। ବେଲେ ଆପଣ ମାନେ ପିତାପାଲି ସିଓର ଆସୁନ୍, ଆଉ ଆସଲେ ଆମର କୁପନ କୋଡ ମାରୁନ୍ 1234। ये पागल है गाइस, ତାର କଥା ଇଗ୍ନୋର ମାରୁନ୍। ଲେକିନ୍ ସିନ୍ ବଢ଼ିଆ ଆସୁଛେ। ସେଲସିୟସ କେ ଦେଖୁନ୍। ସିନ୍ ବଢ଼ିଆ ଦିଖୁଛେ ଲେକିନ୍। ସିନ୍ ବଢ଼ିଆ ଦିଖୁଛେ। ଅଜବ ଲାଗିଥିଲା ବାକି। ସବୁନୁ ଖାଲି ପାହାଡ଼ ପାହାଡ଼ି ଦିଖୁଛେ ଇହାଦେ। ଆଉ ଟିକେ ଆମେ ଉପରକେ ଯିମା ବେଲେ ଆଉ ବଢ଼ିଆ ଭିଉ ଦିଖବା। ବହୁତ ସୁନ୍ଦର ଭିଉ ଆଉଛେ। ଭିଉ ଦେଖୁନ୍ ଗାଇସ୍। ଆଉ ହେ ଆଡ଼େ କିନି, ହେ ଆଡ଼େ ଏନା କଟେଜ ଏରିଆ ଦିଆ, ମାନେ କଟେଜ ର ଅଛେ ଇ ଆଡ଼େ। ଲେକିନ୍ ଭଲ୍ ଦିଖୁଛେ। ଗାଇସ୍, ଟ୍ରେକିଂ କରି କରି ଚାଲବାରଟା ଟିକେ ଭାଇ ମୁସ୍କିଲ ହଉଛେ, ଥଣ୍ଡା ବି ଲାଗୁଛେ ନା, ତ ଟିକେ ସେଁ ସେଁ ବି ଲାଗୁଛେ। ଯେତେ ଉପରକେ ଚଢ଼ିଛୁଁ, ହେତେ ବଢ଼ିଆ ଭିଉ ମାନେ ମିଲୁଛେ। ଆଉ କିଛି ଲୋକମାନେ ବି ଆସିଛନ୍। ପୁରା ହେ ଟପ୍ କେ ଯିମା, ହେ ଟପ୍ କେ। ଇହାଛିନ୍ ଟପ୍ ଭିଉ ପୁରା ପାଖେ ଦିଖୁଛେ। ହେଟା। ଗାଇସ୍, ମୁଇଁ ଆପଣମାନଙ୍କୁ ନ୍ୟୁ ଇୟର୍ ର ୱିଶ୍ ନାଇଁ କରି, ସରି, କାଣା କି ବ୍ଲଗ୍ ବନାବା ଚକ୍କରରେ କିନି କଣ୍ଟିନ୍ୟୁ ବନଉଛେ ନା ବ୍ଲଗ୍, ତ କଣ୍ଟିନ୍ୟୁ ବ୍ଲଗ୍ ବନଉଛେ ତ ମୁଇଁ କହି ନାଇଁ ପାରଲି ୱିଶ୍। ତ ହ୍ୟାପି ନ୍ୟୁ ଇୟର୍ ଗାଇସ୍ ସବକେ, ସବକେ ହ୍ୟାପି ନ୍ୟୁ ଇୟର୍ ଗାଇସ୍। ଆଉ ଇ ବରଷ ବି ଆପଣଙ୍କର ବହୁତ ଭଲ୍ ଯାଉ ଆଉ ବହୁତ ଖୁସିରେ ରହୁନ୍। ଆଉ ଆସୁଛି। ଆଉ ଇନେ ତ ଇନେ ଫଟୋ ହେବାର୍ ଲାଗି ପୁରା କେନ୍ତା ହେଇଯାଉଛନ୍ ଇନେ। ଆଦେ। ଆଦେ। ଏ ଭାଇ, ଦେଖିକରି, ଦେଖିକରି ଫଟୋ ହୁଅ। ଇ ଯେ ପୁରା ବସିକରି ଫଟୋ ଘିଚୁଛନ୍ କ୍ରିସ୍ ଆଉ ପ୍ରେମର। ହାୱା ବି ଲେକିନ୍ ଡେଞ୍ଜର ଦଉଛେ। ଆଉ ଭିଉ ଦେଖୁନ୍ ଗାଇସ୍, କେତେ ବଢ଼ିଆ ଭିଉ, ବହୁତ ବଢ଼ିଆ ଭିଉ। ଇଆଡ଼େ ସନ୍ ଦିଖୁଛେ, ଆଉ ଇଆଡ଼େ କେତେ ବଢ଼ିଆ ଭିଉ ୟାର। ବହୁତ ବଢ଼ିଆ ଲାଗୁଛେ ମତେ। ସବୁ ପାହାଡ଼ ଟାକଲା ଟାକଲା ଦିଖୁଛେ, ଲେକିନ୍ ଇ ପାହାଡ଼ ଲେକିନ୍ ହରା ଭରା ଦିଖୁଛେ। ଇ ପାହାଡ଼ ମାନେ ସବୁ ହରା ଭରା ଦିଖୁଛେ। ଦେଖୁନ୍, କେତେ ବଢ଼ିଆ ହରା ଭରା ଦିଖୁଛେ ପୁରା। ଦେଖୁନ୍ ଗାଇସ୍, ଆମେ ପୁରା ଟପ୍ ନିକେ ଯାଉଛେ, ଆମେ ଟପ୍ ନିକେ। ଆଉ ଟ୍ରେକିଂ ତ ବହୁତ ଥକା ଥକା ହିଁ ଲାଗୁଛେ ଟ୍ରେକିଂ କରୁଛେ ଯେ। ଆନନ୍ଦ ଟିମ୍ ମିସିଂ ହେଇଯାଇଛନ୍। ଏବେ ଆନନ୍ଦ ମିସିଂ। ହେ, ଆଗକେ ପଲେଇଥିବେ। ୟେସ୍, ମିସିଂ। ଆଗକେ ପଲେଇଥିବେ, ଆଗକେ ପଲେଇଥିବେ। ଆମର ଆନନ୍ଦ ବୋଲି ପିଲାଟେ ଥିଲା, ଡେଗି ଦେଲେ ପଡ଼ିଥିଲେ। ଏବେ ମୋର ଆନନ୍ଦ। ବିଶ୍ରା ହେନେ ଥିଲେ, ଆଉ ଥିଲେ। ତଲକେ ଡେଗି ଦେଲେ, ତଲକେ। ବିଶ୍ରା। ଆନୁ। ନେଟୱାର୍କ ନାଇଁ ବା। ବେବି ଆନୁ। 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 ଆନନ୍ଦକେ ଆନୁ ଆନୁ କହୁଛୁ। ବେବି, ତମେ କୋଉଠି? ହେନେ ଥିବେ, ହେନେ। ମିଳୁନାହାନ୍ତି ମୋର ଆନନ୍ଦ, ମୁଁ କୁଆଡୁ କଣ କରିବି ଏବେ? କୋଉଠିକୁ ଯିବି? ଇଟା ପୁରା ଟପ୍ ଭ୍ୟୁ। ଟପ୍ ଭ୍ୟୁ ମାନେ ଆଉ ଟିକେ ଟପ୍ ଭ୍ୟୁ ଅଛେ ଯେ ହେନେ ଏତେ ଖାସ୍ ନା ଆସିବେ ନା, ଆମେ ଏତେ ନୁ ହିଁ ଆସିଗଲୁ। ଆଉ ଏତେ ନୁ ଚଢ଼ବାରଟା ଯେତେ ମୁସ୍କିଲ ଥିଲା, ଉତରିବାରଟା ହେତେ ମୁସ୍କିଲ ନାଇଁନ। ଆଉ ପୁରା ପଥର ମାନେ ଅବଡ଼ ଖାବଡ଼ ଅଛି ୟାର, ଚାଲବାର୍ ଲାଗି ଟିକେ ଭାଇ ପ୍ରୋବ୍ଲେମ୍ ହଉଛେ। କାଁ ହେଲା, ଜ୍ୟାକେଟ୍ ଖୋଲିଲ ହୋ? କାଁ ହେଲା ଜ୍ୟାକେଟ୍ ଖୋଲିଲ? ଝାଲ ଦେଲା ନା ଡାର୍ଲିଂ। KTM showroom ଯିବାର ଅଛେ। KTM showroom, ୟାଚିନ୍। ସୋରୁମ୍ ଯିବାର ଅଛେ। ଓ, ମୁଇଁ KTM showroom ଯାଇ ଯାଇ କରି ମୋର୍ ହାଲତ ଏନ୍ତା ହେଇଛେ। ହଁ, ହେନ୍ତା ହେଇଛେ। ୱିକନେସ୍ ହେଲାନ ତ। ବାର ବାର ଟଏଲେଟ୍ ଯାଉଛେଁ ହେଥିର୍ ଲାଗି। ହଁ। KTM showroom ଯାଇ ଯାଇ କରି। ଭାଇ, ନିଜର ଚେକଅପ୍ କରା। ନାଇଁ। ହଁ, ହେତେ ଟିକେ ଗ୍ରୀସ୍ ଗୁରାସ ଲାଗବା। ୱାର୍କିଂ କଣ୍ଡିସନରେ ଚାଲୁଛେ, ସର୍ଭିସିଂ ଦରକାର ନୁହେଁ ସେ। ଓ, ଟ୍ରେକିଂ କଲୁ, କେନ୍ତା ଲାଗଲା? ବଢ଼ିଆ ଲାଗଲା, ବାକି ଗାଣ୍ଡ ଫାଟି ଗଲା ପୁରା ଚାଲି ଚାଲି। ଆଉ ତତେ କେନ୍ତା? ବଚିଗଲା ରେ। ପଡ଼ିଗଲା ୟାର, ପଡ଼ିଗଲା। କେନ୍ତା ଲାଗଲା କହ? ମୁଇଁ ବି ଏନ୍ତା ପଡ଼ିଥିଲି, ବଞ୍ଚି। ଖତରା ମୋବାଇଲ ପଲା ୟାର। ଲେକିନ୍ କ୍ୟାମେରା କିଛି ନା ହେଲା, ବଚିଗଲା, କ୍ୟାମେରା ବଚିଗଲା। କ୍ୟାମେରା କେନ୍ତା ହେତା ପଲା, ମୁଇଁ ଧରିଛି। ଠିକ୍ ଅଛି। ନାଇଁ ସରବା ତାର। ଆଉ କେନ୍ତା ଲାଗଲା ତମକୁ? ମୁଇଁ ଦୁଇଥର ଉପରୁ ପଡ଼ବାର ନୁ ବଞ୍ଚିଛେ। ମୁଇଁ ବି ଗାଇସ୍ ପଡ଼ିଥିତି ନ, ଏନା ସ୍ଲିପ୍ ହେଇଗଲି, ଲେକିନ୍ ବଚିଗଲି। ବାଏ ଗାଇସ୍, ଆଜି ଦିନ ଲାଗି ଏତ୍କି। ଟାଟା, ଆଉ ନେକ୍ସଟ ଭିଡିଓରେ ଆଉ ଗୋଟେ ଜାଗାରେ ନାଇଁ, ଦି ଏଣ୍ଡ ନାଇଁ ହେବାର ତାର, ଦି ଏଣ୍ଡ ନାଇଁ ହେବାର ତାର, ଆଉ ଟିକେ ବାକି ଅଛି। ଟିକେ ବାକି ଅଛି, ବେଶୀ ନା, 2 ସେକେଣ୍ଡ। ପିକ୍ଚର ବି ବାକି ମାନେ ଦୋସ୍ତ। ନେକ୍ସଟ ଟ୍ରିପ୍, ନେକ୍ସଟ ଜାଗାରେ ଭେଟ ହେବା ଫେର୍। ସୋ ଗାଇସ୍, ଇହାଦେ ପୋର୍ଟେବଲ୍ ବାଥରୁମ୍ ବି ଆଭେଲେବଲ୍ ଅଛେ। ଇନେ ଆସିକରି ଆପଣ ହଗା ମତା ବି କରିପାରବେ। ସୋ ଗାଇସ୍, ମାନେ ଏଥି ପୋର୍ଟେବଲ୍ ବାଥରୁମ୍ ବି ଆଭେଲେବଲ୍ ଅଛେ। ଇନେ ମସ୍ତ ଆରାମ ସେ ହଗି ବି ପାରବ। ଆଉ କିଛି ଜଣକୁ ନାଇଁ ହଉଥିବା ପୋର୍ଟେବଲ୍ ବେଲେ କିନି, କିଛି ବହୁତ ଜଣ ଅଛନ୍ ନା, ବେଲେ କିଛି ଜଣକୁ ପୋର୍ଟେବଲ୍ କିନି ବାଥରୁମ୍ ନାଇଁ ହଉଥିବା, ମାନେ ନାଇଁ ହଉଥିବା, ବହୁତ ଲୋକ୍ ଥିବେ, ବେଲେ ସେମାନେ ବାହାରେ ବି ହଗି ଦଉଥିବେ। ଦେଖୁନ୍ ଗାଇସ୍, କାଲି ରାତି ଏନ୍ତା ଆକ୍ସିଡେଣ୍ଟ ହେଇଯାଇଛେ। ପାହାଡ଼ ଦେଖୁନ୍ ଗାଇସ୍, ଆଉ ଏନେ କ୍ୟାମ୍ପ ବି କରିଛନ୍ ତିନିଟା। କେତେ ସୁନ୍ଦର ଭ୍ୟୁ ଦିଖୁଛେ ୟାର, ପ୍ୟାରା ଭ୍ୟୁ। କିନି ପୁରା ଏନ୍ତା ସାଫ ଏନ୍ତା ଅଛେ ପୁରା। ଆଉ କିଛି କିଛି ଜାଗାରେ ଏନ୍ତା ଟର୍ନିଂ ବି ଅଛେ, ବଢ଼ିଆ। कुछ तड़कता फड़कता हो। ପୁରା ବହୁତ ବଢ଼ିଆ। ବୁଝିଲ? ମାନେ ପୁରା ବହୁତ ବଢ଼ିଆ, ପୁରା ଟର୍ନିଂ, ପୁରା ଏନ୍ତା ରାସ୍ତା ଅଛେ, ଆଉ ପୁରା ସାଫ ଏନ୍ତା ଅଛେ ପୁରା। ତ ଗାଇସ୍, ରାସ୍ତାରେ ମୁଇଁ ଦେଖିଲି କି ଗୁଟେ ଦୁଇଟା ଲୋକଟେ କିନି ପିଇ କରି ପଡ଼ି ଯାଇଛନ୍ ସାଇଡରେ। ଅଜୀବ ଲାଗଲା ମତେ ପୁରା ଦେଖିକରି। କଫି ଗାର୍ଡେନକେ ଆମେ ଆସିଛୁଁ। କେତେ ସୁନ୍ଦର ଦିଖୁଛେ ୟାର। ମୁଇଁ ଆଜ୍ ତକ୍ ନାଇଁ ଦେଖି, କଫି ଗାର୍ଡେନ ଆଜ୍ ତକ୍ ମୁଇଁ କେବେ ନାଇଁ ଦେଖି। ଆଉ ଇଆଡ଼େ କିନି ଏ କଫି ଦେଖ ପାଚିଛେ, ଟିକେ ଗ୍ରୀନ ହେଲାଟା ଲାଲ ଦିଖୁଛେ। ନାଇଁ, ଭିଡିଓ ତ ନାଇଁ ଦିଖୁଥିବା, ଲେକିନ୍ ଟିକେ ଲାଲ ଲାଲ, ମାନେ ଟିକେ ଲାଲ ଲାଲ ଦିଖିଛେ। ମାନେ ପହଲା ଗ୍ରୀନ ଦିଖସି, ଗ୍ରୀନ ଫଲ୍ ଥିସି, ଫେର୍ ହେଟା ଟିକେ ପାଚିଲେ ବେଲେ ଟିକେ ଲାଲ ଲାଲ ହେଇଯାଏସି। ଲାଲ ଲାଲ ହେଇଛେ, ଟିକେ ପାଚିଛେ, ଭିଡିଓରେ ନାଇଁ ଦିଖୁଥିବା। କେତେ ସୁନ୍ଦର ଦିଖୁଛେ ୟାର। ଆଉ ଇମାନେ ଇନେ ଫଟୋ ହଉଛନ୍। ଫଟୋ ସବୁ ଡେଷ୍ଟିନେସନରେ, ସବୁ ଡେଷ୍ଟିନେସନରେ ଗୁଟେ ନା ଗୁଟେ ଫଟୋ ହଉଛନ୍ ଇମାନେ। ଆଉ ଗାଡ଼ି ବି ସ୍ପିଡ ଚାଲିଛେ। ମତେ ଏନ୍ତା ଲାଗୁଛେ ଆମେ ପୁରା ଜମ୍ମୁ କାଶ୍ମୀରକେ ଆସିଗଲୁନ। ଏନ୍ତା ଲାଗୁଛେ କି ଜମ୍ମୁ କାଶ୍ମୀର ହିଁ ପଲେଇ ଆଇଛୁ, ଏନ୍ତା ଲାଗୁଛେ। ପୁରା ଯେନ୍ତା ପୁରା କଫିର ଗଛ ମାନେ ଅଛେ ନା, ବହୁତ ସୁନ୍ଦର ଭିଉ ଦିଖୁଛେ। ନାଇଁ, ନାଇଁ, ରହ। ଷ୍ଟାର୍ଟ ମୁଇଁ କହେମି କି ଚେଞ୍ଜ କରି ବସବ। କର। ଏମାନେ ଡିସାଇଡ୍ କରୁଛନ୍ କେନେ ବସବାରଟା। ତୁଇ କେନେ ବସବୁ? ଆମେ ରେଡି ହେଇକି ଆସିଗଲୁନ। ଯେନ ସିଟ୍। ଏଇଟା ଗୋଟେ କେଚେଡ଼ା ଲୋକଟେ, ଦେଖି ତ, ଇ ଚେହେରାକେ ଚିହ୍ନି ତ। ଏଇଟା କେଚେଡ଼ା ଲୋକକେ ପଛାଡ଼େ ବସାମା। ପଛାଡ଼େ ବସାମା। ହଁ ତ। ତୁମେ ଠିକ୍ ଡିସିଜନ ନେଇଛ, ଆଗଡ଼ା ପାଇବାର କଥା। Very good. Thank you. ତମକୁ ମୁଇଁ ସପୋର୍ଟ କରୁଛେ। ଆନନ୍ଦ ଭାଇ ପୁରା ହ୍ୟାଣ୍ଡସମ୍ ଦିଶୁଛନ୍ ଏବେ। ବ୍ଲଗ ହିଁ ବ୍ଲଗ ଚାଲିଛେ। ହେୟାର କଟ୍ ପୁରା ମସ୍ତ କରି। ଏବେ ଯେନେ ଚାଲଲେ ବ୍ଲଗ ହିଁ ବ୍ଲଗ ଚାଲିଛେ। ବ୍ଲଗ ଚାଲିଛେ, ବ୍ଲଗର। ବ୍ଲଗ ସେ ବ୍ଲଗ ଝଗଡ଼ା ହେବା, ବ୍ଲଗ ସେ ବ୍ଲଗ ଝଗଡ଼ା। ଆମର ବ୍ଲଗର ଆମେ ବ୍ଲଗର, ବ୍ଲଗର। ଆମର ଲାଗି ମାନେ ଫେମସ ହେ, ଆମର ଲାଗି ଫେମସ ହେ। ଡୁଡୁମା ଡ୍ୟାମ୍। ଯୋଡ଼ା ବି ଫେମସ ହେ। ଏନେ ବଢ଼ିଆ ୱାଟରଫଲ୍ ଆସି, ବଢ଼ିଆ ଏକ ନମ୍ବର, ପୁରା ବଢ଼ିଆ ଦିଖସି। ବଢ଼ିଆ ୱାଟରଫଲ୍। ଦେଖିଛ ତମେ? ଆରେ ଦେଖିଛ ୱାଟରଫଲ୍? ଫଟୋ ନ ଦେଖିଛେ। ଫଟୋ ରେ, ରିଆଲିଟିରେ ଦେଖିଛ? ନାଇଁ, ରିଅଲ। ବାକି ଗାଇସ୍, ମୁଇଁ କହେମି ସବକନୁ ଡୁଡୁମା ନୁ ବି ଯଦି ବେଷ୍ଟ ଜାଗା କେନ୍ସିଟା ଅଛେ, ତ ଏଟା ହଉଛେ ପିତାପାଲି ବିଚ୍। ପିତାପାଲି ବିଚ୍। ପିତାପାଲି। ମୁଇଁ ଫେର୍ କାଏ କହେମି, ପିତାପାଲି ବିଚ୍ ଜରୁର ଯାଉନ୍। ଭିଜିଟ କରୁନ୍, ହେନୁ ଫଟୋ ଉଠାଉନ୍, ଆଉ ହୁରୁନ୍। ପିତାପାଲି ବିଚ୍ ଆମର ପିତାପାଲି ତାଙ୍କୁ ଭଲ ଲାଗୁଛେ ପରେ, ଡୁଡୁମା ଭଲ ନାଇଁ ଲାଗବା। ବିଚ୍, ବିଚ୍ ଅଛି ନା? ସେନ ବିଚ୍ ଆର୍ ଦେଓମାଲି ଲେଖା ପାହାଡ଼ ଗୋଟେ କମ୍ବିନେସନ ଅଛେ। ବାह। ଯେନକେ ଯିବାର କଥା, ମୁଇଁ ହେଥିଲାଗି ଏଇଟା କହିଯାଉନ୍। ଏଟା କହିଥିଲେ, ଓମକାର ମହାତ୍ମା। ଏଟା ଗୋଟେ କହିଥିଲେ ଆମର ସମ୍ବଲପୁରର ଫେମସ ଗୁଟେ ଏନ୍ତେ ସ୍କଲାରଟେ କହିଥିଲେ, ତାଙ୍କର ନାଁ ହଉଛେ ଅଜୟ କୁମାର ଭୋଇ। ଆର୍ ବ୍ଲଗର। ମୁଇଁ ପୁରା ୱାର୍ଡଟା କହି ନାଇଁ ପାରେ ଆପଣ ମାନଙ୍କର ଏଇଟା ସେନ୍ସର ଲାଗି, ହେଥିଲାଗି ମୁଇଁ ଆର୍ ବ୍ଲଗର କହିପାରମି ଖାଲି, ଆପଣ ମାନେ ବୁଝି ଯାଉନ୍। ଆଉ ମୁଇଁ କାଣା ନନପୁର ଆଉ ଦାମନଯୋଡ଼ି ଆମେ ଯାଉଛୁ, ଆଉ ବାକି କେନ୍ କେନ୍ ଡେଷ୍ଟିନେସନ୍ ଅଛେ ଏଟା ପଛେ ଆପଣ ମାନଙ୍କୁ ଦେଖେଇଦେମୁ। ସମସ୍ତେ ଭିଡିଓ ଦେଖବ ହେଲା, କାଏଁ ଯେ କି ଏନ୍ତା ଏନ୍ତା ପ୍ଲେସ୍ ମାନେ ଆଜି ଯିମୁ, ତ ଦେଖିକିରି ଖୁସ୍ ହେଇଯିବ ହେଲା। ହଁ ଭାଇ, ହଁ ଭାଇ। ପାଗଲ ହେଇଯିବ ପୁରା। କାଁ ହେଲା ଇଏ? ପ୍ରେମ ନୁ ଶିଖ ଟିକେ। ତୋନୁ ଶିଖମି, ତୋନୁ ଶିଖମି। ତୁଇ ଏନା ପଛେ କାଏଁ ହେଲେ ବସିଯିବୁ? ମନ ନାଇଁ ଲାଗବାର ଆଗାଡ଼ି, ଜାଗା ନାଇଁ ନ। ଠିକ୍ ଅଛି। ପାର୍ସଲ ନେଇକି ମାଗେନା, ବସି ବସି ଖାଉଥିବ। ତ ଆମେ ଟିକେ ବାହାରମା, କେତେ କିଲୋମିଟର ଅଛି ମୁଇଁ ବି ନାଇଁ ଜାନି। ଦେଖମା ବାହାରମା। ତ ଆମେ ଇଆଛିନ୍ ବ୍ରେଡ୍ ଖାଉଛୁଁ। ତ ମୁଇଁ ଏତେ ବ୍ରେଡ୍ ଆନି ପକାଲି ଏଟା। ଆଉ ବାକି ଅଛେ ଏଟା କେତେ ପିସ୍ ଅଛେ। ଆଉ ବାକି ପ୍ରେମ ବି ଖାଉଛନ୍, କ୍ରିସ୍ ବି। ଇ ତ, ଇ ବି ଏଇଟା ଖାଉଛେ। ଆଉ ଆନନ୍ଦ ଯେ ପଛାଡ଼େ ଆଦେ। ସୋ ଗାଇସ୍, ଆମେ ରାନୀ ଡୁଡୁମା ନିକେ ଆସିଗଲୁନ। ଆଉ ସିନ୍ ଟିକେ ଏନ୍ତା ଅଛେ। ଆଉ ବାକି ମୋର୍ ସାଙ୍ଗମାନେ। ଏ ଓମକାର। କେତେ ଯାଏ ଏକ୍ସପ୍ଲୋର କର୍ମା କି? କେତେ ଯାଏ ଏକ୍ସପ୍ଲୋର କରିବା? 500 meters. ନାଇଁ, ନାଇଁ, କେନ୍ କେନ୍ ଜାଗା ବୁଲିମା? ଦାମନଯୋଡ଼ି, ଏଇଟା ତ ହେଇଗଲା ରାନୀ ଡୁଡୁମା, ଆଉ ଦାମନଯୋଡ଼ି ଆମର ହନୁମାନ ବାଟିକା ଆଉ କଣ୍ଟା ବାଉଁଶୁଣୀ। ଏତେ ଜାଗା ଏକ୍ସପ୍ଲୋର କରିବା ନା? ଆଉ ପୁଞ୍ଜିସିଲ। ହଁ। ପୁଞ୍ଜିସିଲ। ହଁ। ଏଣ୍ଟ୍ରାନ୍ସ ଟିକେ ଏନ୍ତା ଅଛେ। ଆଉ ପାହାଡ଼ି ପାହାଡ଼ ଅଛେ, ଚାରିଆଡ଼େ ପାହାଡ଼ି ପାହାଡ଼। ଦେଖୁନ୍ ଗାଇସ୍, କଲା ଗରେଲା ହାତ ମାଗୁଛେ। କାଣା ମାଗୁଛୁ ବୋ? ହେଁ? ଝରନା ପାନି ଇଆଛିନ୍ ବହୁଛେ, ଟିକେ ଟିକେ ଆବାଜ ବି ଆଉଛେ। 100-200 ମିଟର ଅଛେ। 500 ମିଟର ଅଛେ। ହୋ, କ୍ରିସ୍, 500 ମିଟର ଅଛେ। ଓ, ଏନ୍ 300-400 ମିଟର ଇଆଛିନ୍ ଥିବା ହେତେ ଆଡ଼େ, ମାନେ ଝରନା ଦେଖବାର୍ ଲାଗି। ଝରନା ପାନି ଇନେ ଦିଖୁଛେ ଆଜି। ଆଗକେ ଦେଖୁଛେଁ କେନ୍ତା ଅଛେ। ଝରନା ତ ବହୁତ ବଢ଼ିଆ ଥିଲା, ଠିକ୍ ଥିଲା, ଲେକିନ୍ ବଢ଼ିଆ ପାନି ଆଉଥିଲା। ଇଟା ଗୁଟେ ରାସ୍ତାଟେ ଅଛେ, ଇଆଡ଼େ ଗୁଟେ ଯିବାର ରାସ୍ତାଟେ ଅଛେ, ଇଆଡ଼େ ଝରନା ଦେଖି ପାରବେ, ଆଉ ଗୁଟେ ଝରନା। ଖାନା କେନ୍ତା ଲାଗୁଛେ? ଭଲ୍ ଅଛେ। ଏ ଖାନା କେନ୍ତା ଅଛେ ଦିଅନକୁ? ଖାନା ମୁଇଁ ନାଇଁ ଖାଇବାର୍ ଦେଲି ବିଲା। ଓ, ତୁମେ ତ ନାଇଁ ଖାଇବାର୍ ଦେଲି। ଫ୍ରାଇଡ୍ ରାଇସ୍ଟା ମୁଇଁ ଅର୍ଡର କରିଛେ, ଆମର ଫ୍ରାଇଡ୍ ରାଇସ୍ଟା ବନୁଛେ, ତ ଆସିଲେ ମୁଇଁ ଖାଇଲେ ମୁଇଁ ଫେର୍ କହେମି କେନ୍ତା ଲାଗୁଛେ। ଠିକ୍ ଅଛେ। ଆଉ ଏଇ ପିଲାକେ ତ ଟିକେ ବାନ୍ତି ହେଲା, ହେଥିର୍ ଲାଗି ନାଇଁ ଖାଇଲେ ଆଜି। ଇଆଛିନ୍ ଗୁଟେ ଡେଷ୍ଟିନେସନ୍କେ ଛାଡ଼ଲା, ହନୁମାନ ବାଟିକା। ଆଉ ହନୁମାନ ବାଟିକାରେ ବହୁତ ବଡ଼ ହନୁମାନ ମୂର୍ତ୍ତିଟେ ବନା ହେଇଛେ, ଦେଖଉଛେ ଆପଣମାନଙ୍କୁ। କେଡ଼େ ନି କେଡ଼େ ମୂର୍ତ୍ତି, ପୁରା ବଢ଼େଟେ। ହାତେ ପାନି ପଡୁଛେ। ମନ୍ଦିର୍ ନୁ କଲା ଭାଲୁ ବି ବନେଇଛନ୍। କଲା ଭାଲୁ ବି ଦେଖବାର୍ ଲାଗି ମିଲବା। ଏ କଲା ଭାଲୁ, କେନ୍ତା ଦେଖସୁ ବୋ? ତୋର୍ ଛୁଆକେ ଉପରେ କାଁ ହେଲେ ବସେଇଛୁ? ହେଁ? ଉତରା ତଲକେ। ଇଟା ରେଡମଣ୍ଡ ଜାଗା ଏ, ରେଡମଣ୍ଡ। ତ ଇ ଜାଗା କିନି ମାନେ ରେଡ୍ ରେଡ୍ ହେଇକରି ଥିସି, ଆଉ ବହୁତ ସୁନ୍ଦର ଥିସି। ହେଥିଲାଗି ଆମେ ଇନକେ ଆସିଛୁଁ। କେତେ ବଢ଼ିଆ ଦିଖୁଛେ ୟାର, ମୁଇଁ କେତେ ମାନେ ପୁରା ଇଟା ହ୍ୱାଇଟ୍ ଅଛେ ଆଉ ରେଡ୍ ଅଛେ। ଇଟାକେ କହେସନ୍ ରେଡମଣ୍ଡ କହେସନ୍, ରେଡମଣ୍ଡ। କେତେ ବଢ଼ିଆ ପୁରା ଅଛେ। ପୁରା କେତେ ବଢ଼ିଆ ଦିଖୁଛେ ପୁରା। ସୁନ୍ଦର ଦିଖୁଛେ ପୁରା। ଇଟା ପୁରା ହିଟ୍ ଲାଗି କିନି, ଇଟା ହିଟ୍ ଲାଗି ପୁରା ଇଟା ସଲିଡ୍ ହେଇଯାଇଛେ ପୁରା। ପାପଡ଼ି ମେନ୍ତା ହେଇଯାଇଛେ। ମୁଇଁ ଏନ୍ତା ନା କରୁଛେଁ, ପଟପାଟ, ପଟପାଟ, ପଟପାଟ କରୁଛେ। ପଟପାଟ। ଆଉ ହେ ଆଡ଼େ ପୁରା ଗଲେ କିନି ପୁରା ହ୍ୱାଇଟ୍ ହ୍ୱାଇଟ୍ ଆଇବା। ଆଉ ହେନେ କିଛି କିନି ଫଟୋ ସୁଟ୍ କଲେ କି କିଛି ନା ସିନେମେଟିକ୍ ସଟ୍ କଲେ କିନି ବଢ଼ିଆ ହେବା। କି କେନ୍ସି ସଙ୍ଗ୍, ଭିଡ଼ିଓ ସଙ୍ଗ୍ ସୁଟିଂ କଲେ ବି ବହୁତ ବଢ଼ିଆ ହେବା ଇଟା। ହେନ୍ତା ଅଛେ ଇଟା। ପୁରା ପାପଡ଼ି ମେନ୍ତା ହେଇଯାଇଛେ ଇଟା, ଟାନ୍ ଅଛେ ପୁରା। ଟାନ୍ ଅଛେ, ଭାଙ୍ଗିଗଲା। ଭାଙ୍ଗିଗଲା ଇଟା। ପୁରା ନା ନରମ ଅଛେ ପୁରା ଏନ୍ତା। ନରମ ଅଛେ। ସେ ଟାଇପର କ୍ଲେ ମେନ୍ତା ଲାଗୁଛେ ମତେ। କ୍ଲେ ମେନ୍ତା ଲାଗୁଛେ ମତେ ପୁରା। କ୍ଲେ ମେନ୍ତା ଲାଗୁଛେ। ତ ଆମେ ବହୁତଟେ ଜାଗା ଏକ୍ସପ୍ଲୋର କଲୁ, ବହୁତ ମଜା ଲାଗଲା। ଡୁଡୁମା, ଚିତ୍ରକୁଣ୍ଡ, ଆଉ ଇନକେ ବି ଆସିଛୁ। ଆଉ ମାନେ ବହୁତଟେ ଜାଗା ଏକ୍ସପ୍ଲୋର କରିଛୁ। ଆଉ ସବୁ ଜାଗା ଆମକୁ ବହୁତ ଭଲ୍ ଲାଗିଛେ। କାଡାଚ୍, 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 କାଡାଚ୍ କରୁଛେ। ଇନର୍ ପାନି ପୁରା ଲାଲ୍ ଲାଲ୍ ଦିଖୁଛେ, ପୁରା ଲାଲ୍ ଲାଲ୍ ଦିଖୁଛେ। ଆରେ ଲାଲ୍ ଲାଲ୍। ଆଉ ଇ ରେଡ଼ବଣ୍ଡରେ ବି ଆମକୁ ବହୁତ ମଜା ଲାଗୁଛେ ଲେକିନ୍। ଆଉ ଏନ୍ତା ଲାଗୁଛେ କି ଗୁଟେ ବଢ଼ିଆ ଗୁଟେ ଅଲଗା ଦୁନିଆକେ ପଲେଇ ଆଇଛେ ଏନ୍ତା ଲାଗୁଛେ ପୁରା। ମାନେ ଚାରିଆଡ଼େ ପାହାଡ଼ ଦିଖୁଛେ ଆଉ ଇଟା ପୁରା ସିଧା ପ୍ଲେନ୍ ଅଛେ, ପୁରା ମଜା ଲାଗୁଛେ। ଆଉ ଆଜି ତ ନ୍ୟୁ ଇୟର୍ ଥିଲା, ତ ସବକୁ ୱିଶ୍ ବି କରିଦେଇଛେଁ, ତ ଆଉ ଥରେ ୱିଶ୍ କରିଦେଉଛେଁ, ଆଉ ଥରେ ବି ୱିଶ୍ କରିଦେଉଛେଁ। ବାର ବାର କହେଁ କେ ଯେତେ ଥର କହେଁ, ନୂଆ ବର୍ଷରେ ତ କିଛି ବି କହିପାରେ। ତ ସବକୁ ହ୍ୟାପି ନ୍ୟୁ ଇୟର୍। ଆଉ ଏନ୍ତା ହି ଆପଣ ଲାଇଫରେ ଏନ୍ତା ହସୁଥାଉନ୍ ଆଉ ଖୁସ୍ରେ ରହୁନ୍। ଦେଖ, ଲାଇଫରେ କିନି, ଦେଖ, ଲାଇଫରେ କାଁ ହେସି କି ଦୁଃଖ ବି ଆଏସି, ସୁଖ ବି ଆଏସି। ତ 2025ରେ କାର୍ ସୁଖ ବି ଆଇଥିବା, କାର୍ ଦୁଃଖ ବି ଆଇଥିବା। ଆଉ ଯାହାର ଦୁଃଖ ବି ଆଇଛେ ନା 2025ରେ, ତ ହେଟା ଇଗ୍ନୋର ମାରୁନ୍ ଗାଇସ୍, ହେଟା ଇଗ୍ନୋର ମାରୁନ୍। ଆଉ ଇଆଛିନ୍ ଯେନ୍ ଚାଲିଛେ 2026ରେ, ଇଟା ଆପଣମାନଙ୍କର ଗୁଟେ ନୂଆ ଲାଇଫ୍ ହେଇଛେ। ତ ଏଇ ନୂଆ ଲାଇଫରେ ଆପଣମାନେ ବହୁତ ଭଲସେ ଜିଉନ୍ ଆଉ ଆପଣଙ୍କର ଲାଇଫରେ ବହୁତ ଏନ୍ଜୟ କରୁନ୍। ଆଉ ଆପଣଙ୍କର ଲାଇଫରେ ନା ବହୁତ ଏନ୍ଜୟ କରୁନ୍, ଇଟା ହିଁ କହେମି। ଆଉ ଏନ୍ତା ହିଁ ମୋର୍ ବ୍ଲଗ୍ ଦେଖୁଥାଉନ୍ ଆଉ ଏନ୍ତା ହିଁ ମୋର୍ ବ୍ଲଗ୍କେ ଏନ୍ଜୟ କରୁଥାଉନ୍। ତ ଏତେ ନ ହିଁ ରଖିଦିଏ। So I hope like this video. If you like this my video, so like, comment, share and subscribe. Don't forget my YouTube channel. We will meet again with a new video, my friend, dude, video. ଆଉ ସୋ ଗାଇସ୍, ମୋର୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବ ଗାଇସ୍। ଆଉ ହ୍ୟାପି ନ୍ୟୁ ଇୟର୍ ଗାଇସ୍।